ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲରେ ଅଛେଁ। ଆଉ ଫ୍ରେଣ୍ଡସ୍, ଚାଲୁନ୍ ଆଜି ଦେଖମା ଚନା ଶାଗର ରେସିପି। ଆଉ ଚନା ଶାଗର ରେସିପି ଆପଣମାନକେ କେନ୍ତା ଲାଗ୍ବା ଯେ କମେଣ୍ଟ କରିକିନା ଜଣାବେ। ଆଉ ରେସିପି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍ ଦବେଇ ଦେବେ, ଅଲ୍‌କେ ସିଲେକ୍ଟ କରିଦେବେ। ଆଉ ଚାଲୁନ୍ ସେମି ତୁଲିକିନା ଆନମା, ତାପରେ ଦେଖମା ରେସିପି। ଦେଖୁନ୍, ଇଟା କାକା ଆଉର୍ ବଡ଼୍ ଭାଇ କିନା ଆସିଛନ୍। ଆଉ ବଡ଼୍ ଭାଇ କାଣା କାଣା ଆନିଛେ ବି ଦେଖୁନ୍। ଇଟା ଚଣା ଶାଗ୍ ଆନିଛେ, ମୂଲା, ଆଉ ଇଟା ଉଲି ଶାଗ, ଅମୃତଭଣ୍ଡା, ଆଉ ହେନେ ହେଟା ଚୁଡ଼ା ଥିଲା, ଆଉ ଇଟା ମିଠା, କଦଳୀ। ଇଟା ହଉଛେ ସିଙ୍ଗଡ଼ା ଆଉ ପିଆଜି ଗନାଟା ଆନିଦେଇଛେ। ଆଉ ଫ୍ରେଣ୍ଡସ୍, ଦେଖୁନ୍ ଚନା ଶାଗ୍ ମୁଇଁ କେନ୍ତା ରାନ୍ଧସିଁ ଯେ, ଚାଲୁନ୍ ଦେଖମା। ସେମି ଆଘୁ ବାଛି ନେସିଁ। ଦେଖୁନ୍ ଫ୍ରେଣ୍ଡ, ଇଟା ପାଏନ୍ ଗରମ୍ ହେଇଯାଇଥିଲାନ, ତାପରେ ହେଟା ସେମିକେ ଲଗେଇଦେନି, ଇଟା ବାଇଗନ୍ ଲଗେଇଦେମି, ତାପରେ ଇନେ ଶାଗ୍‌କେ ଲଗେଇଦେମି। ସିଝିଗଲା ପରେ ଚନା ଶାଗ୍‌କେ ରାନ୍ଧମି। ଆଉ ଭିଡ଼ିଓ କଣ୍ଟିନ୍ୟୁ ଦେଖୁନ୍, ଜାଣବେ କେନ୍ତା ରାନ୍ଧସିଁ ଯେ ମୁଇଁ ଚନା ଶାଗ୍। ଚନା ଶାଗ୍ ହେଇଗଲା। ଆଉ ଆଜିର୍ ଖାଇବାରେ ହେଇଛେ ଦହି ଲେଥା ଆଉ ଭାତ, ଚଣା ଶାଗ। ଆଜି ଖାଇବାରେ ଏତ୍କି ହେଇଛେ। ନେକ୍ସଟ ଭିଡ଼ିଓରେ ଦେଖାମା। Bye friend.